ତ hello friend, welcome to my new vlog. ଆଉ ଆଜି ଆସିଛେଁ ଏଟା କଲରା କାଟବାର୍ ଲାଗି। ଟିକେ ଦେଖ, ଜୁତବାକେ ଅସୁବିଧା ହଉଛେ, ହେଥିର୍ ଲାଗି ଏଟା କାଟିଦେମି। ଆଉ ମୋର୍ ପାସେ ଅଛି ଟିକଟକ୍ ଷ୍ଟାର, ଦେଖିପାରୁଥିବ। ତ ଯୋଉ କାଟମା। ଆରେ ଭାଇ, ନାଚ କାଇଁ? ହେ ଗାଇସ୍, ଇଟା ଦେଖି ପାରୁଥିବ କେତେ ବେଲନୁ ଯେ ସଫା କରୁଛତ୍ ଇଟା ମିଷ୍ଟର କୁନୁ। ଆର୍ ଇଟା ବ୍ଲଗର ଆଜ୍ଞା ଦେଖ, ଇଟା କାଟୁଛତ୍। ତାକର୍ ସନେ ଇଟା ପରଦୁନ ବି ଅଛତ୍। ଇଟା ସଭେ ଇଟା ଲାଗି ପାଗି କରି ଇଟା କାମ୍ କରୁଛତ୍। ପାରୁଥିବ, ଇଟା ସବୁ କାଟବାଟା ସରେଇ ଦେନେ ନ ବ୍ଲଗର ଆଜ୍ଞା। ଆର୍ ଇଟା ସଫା କରି ଲାଗୁ କୁନୁ। ଇଟା ଦେଖି ପାରୁଥିବ ବ୍ଲଗର ଆଜ୍ଞା, ଇଟା ସବୁ କାଟି ସାରି ଦେନେ ନ। ଇହାଦେ ଦୁଇ ଜଣ ଇଟା ମିଶିକରି ସଫା କରୁଛତ୍ ମିଷ୍ଟର କୁନୁ ସାଙ୍ଗେ। ଇହାଦେ ଇଟା ସବୁ ଗଦେଇ କରି ଫିକମେ ଇଟା, ତାପରେ ଘର୍ ଯିମେ। ତ ଗାଇସ୍, ଇଟା ଗଦାବାରଟା ସାରି ଗଲାନ, ଇହାଦେ ଯିମା ଆମେ ଘରକେ। ଆର୍ ଇଟା ଦେଖି ପାରୁଥିବ, ଇଟା ଇନଷ୍ଟାଗ୍ରାମରେ ଭିଡିଓ ବନାସତ୍ ପୁରା ଲାଗି ପାଗି କରି। ଇହାଦେ ଦୁଇଟା ବନାନେ ନ, ଏଡିଟିଂ କରୁଥିମେ ଦେଖ, ନି କରବାର୍। ତ ଗାଇସ୍, ଦେଖି ପାରୁଥିବ, ଏଟା କାଟବାଟା ସରେଇ ଦେନୁ ଆର୍ ଗଦେଇ ଦେନୁ, ଇହାଦେ ତ ଘର୍ ଯିମା ନା। Hello guys. Subscribe ଟିକେ କରିଦେ ବୋଲି କହ। ଦେଖ, ସବସ୍କ୍ରାଇବ୍ ଟିକେ କରିଦେ। ନିଜେ। ତ ଦେଖି ପାରୁଥିବେ, ଏଟା ଆମେ ଫାଇନାଲି ପହଞ୍ଚି ଗଲୁ ନା। ଚାଲ ଦେଖାମି। ତ ଦେଖି ପାରୁଥିବେ, ଏଟା ଚାଷ୍ କରା ହେଇଛେ ସବୁଆଡ଼େ। ଆଦି ମିର୍ଚା ଚାଷ୍ କରା ହେଇଛେ। ତ ଦେଖି ପାରୁଥିବେ, ବାହାରୁଛେ ନା ଏଟା। ଜିତନୁ ଡ୍ୟାମ୍। ଇଟା ଆମର୍ ଗାଁ ଦେଖ, ଆମର୍ ଗାଁର ପିଲାମାନେ। ଶୁନବାର୍ ନି ତୋର୍ କଥା। କଏ କରି ଆସିଛନ୍। ଆସ୍ଲା ବେଲେ ଇଟା ଫୁଲକିମୁଡ଼ାନ ହୋଟେଲରେ ଅଟକିନୁ ସିଙ୍ଗଡ଼ା ଘିନିବାର୍ ଲାଗି। ତ ସିଙ୍ଗଡ଼ା ଦେଖ, ସିଙ୍ଗଡ଼ା ବରା ଅଛେ, ମିଠା ଯେନ୍ତି ସବୁ ଅଛେ। ଆଜିର୍ ବ୍ଲଗ୍ରେ ଏତେ ନା, ନେକ୍ସଟ ବ୍ଲଗ୍ରେ ଫିର୍ ଥରେ ଆସ୍ମା। ତ तब तक के लिए ବାଏ ବାଏ। ଆରୁ ମୋର୍ ଚ୍ୟାନେଲ୍ରେ ନୂଆ ଆସିଛେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବା, ପାଶେ ଥିବା ଘଣ୍ଟି ବଟନ୍କେ ନି ଭୁଲବେ, ଅଲ୍ କରିଦେବେ। କାଏଁଯେ କି ଯେତେ ନୂଆ ଭିଡ଼ିଓ ଡାଲମି ସବ୍ କରି ପହଲା ତୁମର୍ ଠାନ୍କେ ଆଗେ ଯିବା।